ଜୁହାର, ଜୟ ମା ସମଲେଇ। ଆଜିର ଭିଡିଓରେ ଆମେ ଏନ୍ତା ପୋଷ୍ଟରଟେ ବନାମା ସମ୍ବଲପୁରୀ ଡିଜାଇନରଟା ଆମର ପିକ୍ସେଲ୍ ଲ୍ୟାବ୍‌ରେ। ତ ଭିଡିଓ କେନ୍ତା ଦେଖବାର ଅଛେ, ଆଉ ଇତାର ଯେନ୍ PNG ଯେନ୍ଟା ଲାଗିଛେ, ସେତାର ଲିଙ୍କ୍ ତଲେ ଦେଇଛେଁ ଡିସ୍କ୍ରିପ୍ସନରେ, ସେନ୍କେ ଯାଇକରି ଆପଣମାନେ ଡାଉନଲୋଡ୍ କରି ନେବାର ଅଛେ। ତ ଭିଡିଓ କେନ୍ତା ଦେଖବେ। ସୋ ଡିୟର, ୱିଥାଉଟ୍ ଫିୟର, ଚାଲ ଭିଡିଓକେ ଷ୍ଟାର୍ଟ କର୍ମା ମାଡ଼ି କରି ଗିୟର। ସୋ ଗାଇସ୍, ଆମେ ପିକ୍ସେଲ୍ ଲ୍ୟାବ୍‌କେ ଆସି ସାରଲା ପରେ ଆମେ 4 ନମ୍ବର ଅପସନ୍‌କେ ଯିମା, ଆଉ ଇନୁ ଆମେ ଇମେଜ୍ ସାଇଜ୍ ନିକେ ଯିମା, ଆଉ ଇନୁ କଷ୍ଟମ୍ କ୍ଲିକ୍ କରି ସାରଲା ପରେ ତଲକେ ଆସ୍ମା, ଆଉ ଯେନ୍ ୟୁଟ୍ୟୁବ୍ ଥମ୍ବନେଲ୍ ଯେନ୍ ଅଛେ, ସେ ସାଇଜ୍‌ଟା ଇନୁ କ୍ଲିକ୍ କରବାର ଅଛେ। ତାପରେ ଇନୁ ଓକେ ମାରି ଦେବାର ଅଛେ। ତାପରେ ଆମେ ଇହାନି ଗ୍ୟାଲେରୀ ଯିମା, ତ ଆମେ ପ୍ଲସ୍ ଆଇକନ୍‌କେ ଯିମା, ଆଉ ଗ୍ୟାଲେରୀ ନିକେ ଗଲା ପରେ ଆମେ ଗୁଟେ ବ୍ୟାକଗ୍ରାଉଣ୍ଡ ଇନୁ ଆଡ୍ କରବାର ଅଛେ, ତ ଆମେ ଆଡ୍ କରିଦେମା ସେନୁ, ସେ ବ୍ୟାକଗ୍ରାଉଣ୍ଡଟା ଇନୁ ଆଡ୍ କରିଦେମା। ଆଡ୍ କରି ସାରଲା ପରେ ରାଇଟ୍ କ୍ଲିକ୍ ମାରବାର ଅଛେ। ତାପରେ 3 ନମ୍ବର ଅପସନ୍ ନିକେ ଆସିକରି ତଲକେ ଆସ୍ମା, ଆର୍ ରିଲେଟିଭ୍ ସାଇଜ୍ ଯେନ୍ ଅଛେ ସେଟା ଟିକେ କ୍ଲିକ୍ କରି କରି ଇଟାକେ 100% ରଖିଦେମା ଦୁଇଟାକେ। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଲେୟର୍ ନିକେ ଯିମା, ଆଉ ଇଟା ଲକ୍ କରିଦେବାର ଅଛେ। ତାପରେ ବ୍ୟାକ୍ ଆସିଯିମା, ତାପରେ ଯେନ୍ PNG ଅଛେ ସେଟାକେ ଆଡ୍ କରବାର ଅଛେ, ତ ଆମେ ଗ୍ୟାଲେରୀ ନିକେ ଯିମା, ଆଉ ଯେନ୍ PNGଟା ଅଛେ ସେଟାକେ ଆଡ୍ କରିଦେବାର ଅଛେ ଇନୁ। ଆଡ୍ କରି ସାରଲା ପରେ ଇଟା ବି ଆମେ ଇନୁ ରିଲେଟିଭ୍ ସାଇଜ୍ ନିକେ ଯାଇକରି ଇଟା ଫୁଲ୍ ସାଇଜ୍ ରଖିଦେମା, 100% ରଖିଦେମା। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଲେୟର୍ ନିକେ ଯିମା, ଆଉ ଇଟା ଲକ୍ କରିଦେମା। ତାପରେ ବ୍ୟାକ୍ ଆସିବାର ଅଛେ, ତାପରେ ପ୍ଲସ୍ ଆଇକନ୍ କେ ଫିର୍ ଥରେ ଆମେ ଯିମା, ଆଉ ଗ୍ୟାଲେରୀ ନିକେ ଗଲା ପରେ ଇନୁ ଆଉ ଗୁଟେ ଯେନ୍ ତାମାନେ ଆମର ଯେନ୍ ଫଟୋ ଅଛେ ସେଟାକେ ଇନୁ କ୍ଲିକ୍ କର୍ମା, ଆଉ ଇଟାକେ ଆଡ୍ କରି ସାରଲା ପରେ ଇଟାକେ ଆମେ ଇନୁ ଆଡଜଷ୍ଟ କରିଦେମା ଏନ୍ତା ହିସାବେ। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଲେୟର୍ ନିକେ ଯିମା, ଏଇଟା ଲକ୍ କରିଦେମା, ତାପରେ ବ୍ୟାକ୍ ଆସିଯିବାର ଅଛେ। ତାରପରେ ଇହାଦେ ଆମେ ସମ୍ବଲପୁରର ବର୍ଡର ଇନୁ ଆଡ୍ କରବାର ଅଛେ, ତ ଆମେ ଇନୁ ଗ୍ୟାଲେରୀ ନିକେ ଯାଇକରି ଇହାନି ଆଡ୍ କରିଦେମା। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଆମର ଯେନ୍ ଫଟୋଟା ଅଛେ ସେଟାକେ ଇନୁ ଉପରକେ ଆନି ପକାମା, ଆଉ ଏଇ ଦୁଇଟା ଲକ୍ କରିଦେବାର ଅଛେ। ତାପରେ ବ୍ୟାକ୍ ଆସିଯିମା। ତାରପରେ ଇହାନି ଆମେ ଆଉ ଗୁଟେ PNG add କର୍ମା, ଯେନ୍ଟା କି ଆମର କର୍ଣ୍ଣରରେ ଦେବାର୍ ଲାଗି, ତ ସେଟାକେ ଇନୁ ଆଡ୍ କରିଦେମା ଆମେ। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ତଲକେ ଆସ୍ମା, ଆଉ ରିଲେଟିଭ୍ ସାଇଜ୍ ନିକେ ଯାଇକରି ଇଟାକେ 100% ରଖିଦେମା ଦୁଇଟାକେ। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଲେୟର୍ ନିକେ ଯାଇକରି ଇଟା ଲକ୍ କରିଦେମା, ତାପରେ ବ୍ୟାକ୍ ଆସିଯିବାର ଅଛେ। ତାପରେ ଇହାନି ଆମେ ଗୁଟେ ଟେକ୍ସଟ ଇନୁ ଆଡ୍ କରବାର ଅଛେ, ତ ଆମେ ଟେକ୍ସଟ ନିକେ ଯିମା ଇନୁ, ଆଉ ଇନୁ ଲିଖିଦେମା ଆମେ, ତାମାନେ ଯେନ୍ ତାମାନେ ଫ୍ୟାମିଲିରଟା ସେଥିରଟା ଟେକ୍ସଟ ଲିଖବାର ଅଛେ, ତ ମୁଇଁ ଇନୁ ସାହୁ ଲିଖି ଦଉଛେଁ, ସାହୁ ଫ୍ୟାମିଲି, ସାହୁ ୱେଡିଂ ସେରିମନି। ତାପରେ ଡନ୍ ମାରମା, ତାପରେ ଓକେ ମାରବାର ଅଛେ। ତାପରେ ତଲକେ ଆସ୍ମା, ତାମାନେ 2 ନମ୍ବର ନିକେ ଆସିକରି ଆମେ ଯିମା, ଆମେ ଫଣ୍ଟ ନିକେ ଯିବାର ଅଛେ, ଆଇନୁ ଗୁଟେ ଫଣ୍ଟଟେ ବାଛି ନେମା ଆମେ, ଯେନ୍ଟା ଭଲ୍ ଲାଗ୍ବା। ଆଉ ଇଟାକେ ଆମେ ଇ ଜାଗାରେ ଆମେ ରଖିଦେବାର ଅଛେ ଏନ୍ତା। ତାପରେ ଆମେ ଯିମା, ଯେନ୍ ବ୍ୟାକଗ୍ରାଉଣ୍ଡ ଯେନ୍ ଅଛେ ସେଟା କ୍ଲିକ୍ କରି କରି ଏଟାକେ ଏନେବଲ୍ କରିଦେବାର ଅଛେ। ଆଉ ଏଟାକେ ଆମେ ରାଇଟ୍ ଆଡ଼େ ପୁରା ସ୍ୱାଇପ୍ କରିଦେବାର ଅଛେ, 829 ରଖିଦେବାର ଅଛେ। ଆର୍ ଲେଫ୍ଟ ଆଡ଼କେ ବି ଆମେ 829 ରଖିଦେବାର ଅଛେ। ତାପରେ ରାଇଟ୍ କ୍ଲିକ୍ ମାରମା। ତାପରେ ଆମର ଯେନ୍ ଫଟୋଟା ଅଛେ ସେଟାକେ ଉପରକେ ଆନି ପକାମା, ଆଉ ଏଇ ତଲରଟା ଯେନ୍ ଟେକ୍ସଟ ଆମେ ଆଡ୍ କଲା ସେଟାକେ ଇନୁ ଲକ୍ କରିଦେବାର ଅଛେ। ତାପରେ ଆମର ଯେନ୍ ତାମାନେ ବର୍ଡର ଆମେ ଉପରଟା ଯେନ୍ ଆଡ୍ କରିଥିଲା ସେଟାକେ ଇନୁ ଉପରକେ ଆନି ପକାମା, ପୁରା କର୍ଣ୍ଣର ବର୍ଡରକେ ଉପରକେ ଆନି ପକାବାର ଅଛେ। ତାପରେ ମୂଲକେ ଆସିଯିମା। ନେକ୍ସଟ ଆମେ ଇହାନି ଆଉ ଗୁଟେ PNG add କର୍ମା, ତ ଆମେ ଗ୍ୟାଲେରୀ ନିକେ ଯିମା, ଆଉ ସେଟାକେ ଇନୁ ଆଡ୍ କରିଦେମା ଏନ୍ତା। ଆଡ୍ କରି ସାରଲା ପରେ ଏଟାକେ ଏନ୍ତା ବଢ଼େଇ ଦେମା ଆମେ। ବଢ଼େଇ ସାରଲା ପରେ ଇ ଜାଗାକେ ଆନି ପକାମା ଆମେ। ଆଉ ଏଟାକେ ଡୁପ୍ଲିକେଟ୍ କର୍ମା ଇନୁ, ଆଉ ଲେୟର୍ ନିକେ ଯାଇକରି ତଲଟା କାଟିଦେମା, ଆଉ ଏଟାକେ ଆମେ ଇନୁ ଆଡଜଷ୍ଟ କରିଦେମା ଇ ଜାଗାରେ। ତାପରେ ଲେୟର୍ ନିକେ ଯିମା, ଆଉ ଯେନ୍ ଆମେ ଯେନ୍ ତାମାନେ କର୍ଣ୍ଣରର ବର୍ଡର ଆନିଥିଲା ସେଟାକେ ଆମେ ଉପରକେ ଆନି ପକାମା, ଆଉ ତଲଟାକେ ଲକ୍ କରିଦେବାର ଅଛେ। ତାପରେ ଆମେ ଇନୁ ତାମାନେ ତାରିଖରଟା ତାମାନେ ଇନୁ ଲିଖବାର ଅଛେ, ତ ଆମେ ଟେକ୍ସଟ ନିକେ ଯାଇକରି ଇନୁ ଓଡ଼ିଆରେ ଲିଖିଦେମା। ତ ମୁଇଁ ଇନୁ ଓଡ଼ିଆରେ ଲିଖି ଦଉଛେଁ, ତ ଆପଣମାନେ ଇନୁ ତାରିଖଟା ଆପଣମାନେ ଠିକ୍ଟା ଦେଇଦେବେ। ଆଉ ଇ ଜାଗାରେ ରଖିଦେମା। ତାପରେ ତଲକେ ଆସ୍ମା, ଆଉ ଯେନ୍ ଅଛେ ସେଡୋଟା, ସେଡୋଟା ଇତାର ଅନ୍ କରିଦେବାର ଅଛେ, ଆଉ ଯେନ୍ ବ୍ଲର୍ ଅଛେ ଇତା ପୁରା ଜିରୋ କରିଦେବାର ଅଛେ, ଆଉ ତଲର ଯେନ୍ ହ୍ୱାଇଟ୍‌ଟା ଅଛେ ଇନୁ ଟିକେ ବଢ଼େଇଦେମା ଆମେ। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ଲେୟର୍ ନିକେ ଯାଇକରି ଇଟା ଲକ୍ କରିଦେମା, ତାପରେ ବ୍ୟାକ୍ ଆସିଯିମା। ତାପରେ ଇହାନି ଆମେ ଢୋଲ୍‌ର ଗୁଟେ ଯେନ୍ ତାମାନେ PNGଟା ଅଛେ ସେଟାକେ ଇନୁ ଆଡ୍ କରିଦେବାର ଅଛେ। ତ ଆମେ ଇନୁ ଆଡ୍ କରିଦେମା, ଆଉ ଏଟାକେ ଇନୁ ଆଡଜଷ୍ଟ କରିଦେମା ଏନ୍ତା ହିସାବେ, ଟିକେ କମ୍ ସାଇଜ୍ କରି କରି। ତାପରେ 3 ନମ୍ବର ଅପସନ୍‌କେ ଆସିକରି ତଲକେ ଆସ୍ମା, ଆଉ ସେଡୋ ନିକେ ଗଲା ପରେ ଏଟା ଅନ୍ କରିଦେମା, ଆଉ ବ୍ଲର୍‌ଟା ଇଟା ବି ଇନୁ ଜିରୋ କରିଦେବାର ଅଛେ, ଆଉ ତଲଟାକେ ଇନୁ ଟିକେ ବଢ଼େଇଦେମା ଏନ୍ତା ହିସାବେ। ତାପରେ ରାଇଟ୍ କ୍ଲିକ୍ ମାରମା, ତାପରେ ଲେୟର୍ ନିକେ ଯିମା, ଏଇଟା ଲକ୍ କରିଦେମା, ତାପରେ ବ୍ୟାକ୍ ଆସିଯିମା। ତାପରେ ଇନୁ ଆଉ ଗୁଟେ ଯେନ୍ ସମ୍ବଲପୁରୀ PNG ଅଛେ ସେଟା ଇନୁ ଆଡ୍ କରବାର ଅଛେ। ତ ଆମେ ଏଟାକେ ଆଡ୍ କରିଦେମା, ଠିକ୍ ହିସାବେ ଏଟାକେ ଆଡ୍ କରିଦେମା, ଇନୁ ତିନିଟା ତାମାନେ ଲାଗ୍ବା। ତ ଏଇଟା ଡୁପ୍ଲିକେଟ୍ କର୍ମା ଆଉ ଟିକେ ବଢ଼େଇଦେମା ଏନ୍ତା। ଆଉ ଗୁଟେ ଡୁପ୍ଲିକେଟ୍ କର୍ମା ଆଉ ଟିକେ ଏନ୍ତା ବଢ଼େଇଦେମା। ଆଉ ଏଇ ଜାଗାରେ ରଖିଦେବାର ଅଛେ। ତ ତିନିଟା ରଖି ସାରିଲା ପରେ ଲେୟର୍ ନିକେ ଯିମା, ଆଉ ଏଇ ତିନିଟା ଲକ୍ କରିଦେମା ଇନୁ। ତାପରେ ବ୍ୟାକ୍ ଆସିଯିବାର ଅଛେ। ତାରପରେ ଆମେ ଲେୟର୍ ନିକେ ଯିମା, ଆଉ ଆମର ଯେନ୍ ଫଟୋଟା ଅଛେ, ସେଟା ଇନୁ କ୍ଲିକ୍ କର୍ମା। ଆଉ ଇନୁ ଇଟା ଯେନ୍ ଅଛେ, ତାମାନେ ଫଣ୍ଟ ଯେନ୍ ଲିଖା ହେଇଥିବା, ଟୁ ଫଣ୍ଟ ଯେନ୍ ଅଛେ, ସେଟା ଇନୁ କ୍ଲିକ୍ କର୍ମା, ଆଉ ଉପରକେ ଆନି ପକାମା। ତାପରେ ଇଟାକେ ଆମେ ଇନୁ ବ୍ୟାକ୍ ଆସିଯିମା ତାମାନେ। ତାପରେ ଇହାନି ଆମେ ତାମାନେ ଓଡ଼ିଆରେ ଲିଖ୍ମା, ଆମେ ଟେକ୍ସଟ, ଆମେ ଓଡ଼ିଆ ଡିଜାଇନ୍ କର୍ମା। ତ ଆମେ ତାମାନେ ପ୍ଲସ୍ ଆଇକନ୍ ନିକେ ଯିମା, ଇନୁ ଟେକ୍ସଟ ନିକେ ଗଲା ପରେ ଇନୁ ଏଡିଟ୍ ନିକେ ଯିମା, ଆଉ ଇନୁ ଲିଖିଦେବାର ଅଛି ଆମର୍ ତାମାନେ ନାଁ ଲିଖିବାର ଅଛି ଇନୁ। ତ ଆମେ ନାଁ ଲିଖିଦେମା ଇନୁ। ତାପରେ ଆମେ 2 ନମ୍ବର ଅପସନ୍ ନିକେ ଯିମା, ଆଉ ତଲକେ ଆସ୍ମା, ଆଉ ଯେନ୍ ଫଣ୍ଟଟା ଅଛେ, ଫଣ୍ଟ ନିକେ ଗଲା ପରେ ମାଇ ଫଣ୍ଟ ନିକେ ଯିମା, ଆଉ ଇନୁ ଯେନ୍ ଫଣ୍ଟଟା ଆପଣମାନେ ଯେନ୍ ଡାଉନଲୋଡ଼ କରିଥିବେ, ତାମାନେ ଯେନ୍ ଆପଣମାନେ ଘିନିଥିବେ, ସେଟାକେ ଇନୁ ଆପଣମାନେ ଇନୁ ପେଷ୍ଟ କରିଦେବାର ଅଛି, ତାମାନେ କ୍ଲିକ୍ କରି କରି ଇନୁ ଓକେ ମାରବାର ଅଛି। ଆଉ ଇହାନି ଆମେ ସାଇଜ୍ଟା ଇତାର ବଢ଼େଇ ଦେମା, ତ ସାଇଜ୍ ନିକେ ଯାଇକରି ଇ ସାଇଜ୍ଟା ଏନ୍ତା ବଢ଼େଇ ଦେମା, ଆଉ ଲାଷ୍ଟ ଆଡ଼କେ ଟିକେ କରି ଭ୍ୟାକେନ୍ସି ଦେମା, ତାମାନେ ସ୍ପେସ୍ ଟେ ଦେଇକରି ଡନ୍ ମାରବାର ଅଛି। ତାପରେ ଆମେ ଯିମା କଲର୍ ନିକେ। କଲର୍ ନିକେ ଗଲା ପରେ ତାମାନେ ଯେନ୍ ରେଡ୍ କଲର୍ ଅଛେ, ସେଟା ଇନୁ କ୍ଲିକ୍ କର୍ମା, ଇନୁ ରାଇଟ୍ କ୍ଲିକ୍ ମାରବାର ଅଛି। ତାପରେ ତଲକେ ଆସ୍ମା, ଆଉ ଯେନ୍ ସେଡୋ ନିକେ ଗଲା ପରେ ଇଟାକେ ଅନ୍ କରିଦେମା, ଆଉ ବ୍ଲର୍ ନିକେ ଗଲା ପରେ ଇଟାକେ ତାମାନେ 0 କରିଦେବା ଅଛି ବ୍ଲର୍କେ, ଆଉ ହ୍ୱାଇଟ୍ଟା ଟିକେ ଇନୁ ବଢ଼େଇ ଦେମା ଏନ୍ତା। ତାପରେ ରାଇଟ୍ କ୍ଲିକ୍ ମାରବାର ଅଛି, ଆଉ ଇଟାକେ ଇନୁ ଟିକେ କର ଏନ୍ତା ଟେଢ଼ା କରିଦେମା। ଆପଣମାନେ ଅଲଗା ଅଲଗା କଲର୍ ବି ଦେଇପାରବେ। ତାପରେ ଇଟା ଡୁପ୍ଲିକେଟ୍ କର୍ମା ଏନ୍ତା ହିସାବେ, ଇନୁ ଲିଖ୍ମା ସହିତ। ତ ଆପଣମାନେ ଇନୁ ଲିଖବାର୍ ଅଛି। ଆଉ ଇତାର କଲର୍ଟା ଇନୁ ବ୍ଲାକ୍ କଲର୍ ନେଇଯିମା। ଆଉ ଇଟାକେ ଇନୁ ଛୋଟ୍ କରିଦେମା। ତାପରେ ଡୁପ୍ଲିକେଟ୍ କର୍ମା। ତାପରେ ଇହାନି ଆମେ ଟୁକେଲ୍ର ନାଁ ଲିଖିଦେବାର ଅଛି ଇନୁ। ତ ଆମେ ଲିଖିଦେମା। ଡନ୍ ମାରବାର ଅଛି। ତାପରେ ଆମେ ଇଟାର କଲର୍ଟା ଆମେ ରେଡ୍ କଲର୍ ନେଇଯିମା ଫିରି ଥରେ, ରାଇଟ୍ କ୍ଲିକ୍ ମାରବାର ଅଛି, ଆଉ ଇଟାକେ ଏନ୍ତା ବଢ଼େଇ ଦେମା। ଆଉ ଇଟାକେ ଆଡ଼ଜଷ୍ଟ କରି କରି ଇନ ରଖିଦେମା। ତ ଇଟା ଟିକେ ଭ୍ୟାକେନ୍ସ ଦେମା ଇନୁ ଆମେ ସ୍ପେସ୍ ଦେଇକରି ଲାଷ୍ଟ ଆଡ଼କେ, ଯେନ୍ଟାକି ଆମର ରଟା ତାମାନେ ଠିକ୍ ହିସାବେ ବଢ଼ିକରି ରହେବା ଷ୍ଟାଇଲ୍ ହିସାବେ। ତାପରେ ଲେୟର୍ ଯିମା ଆଉ ଇ ତିନିଟା ଲକ୍ କରିଦେବାର ଅଛି। ଇ ଓଡ଼ିଆର କାଲିଗ୍ରାଫି ଫାଇଲ୍ଟା ଯଦି ଆପଣମାନକେ ଦରକାର ବେଲେ ଡିସ୍କ୍ରିପ୍ସନ୍ରେ ଯେନ୍ ନମ୍ବର ଦିଆ ହେଇଛେ, ସେଥିରେ ଆପଣମାନେ କଣ୍ଟାକ୍ଟ କରବେ। ଆଉ ଯଦି ଆପଣମାନକେ ଯଦି ତାମାନେ 400 ପ୍ରାଇସ୍ଟା କମ୍ କରବାର ଅଛି ବେଲେ ଆପଣମାନେ RR graphics 51 ବୋଲିକରି ତାମାନେ କୋଡ଼୍ଟା କହେବେ ବେଲେ 400 ପ୍ରାଇସ୍ଟା ଆପଣମାନକେ 270ରେ ମିଲିଯିବା। ତ ଜଲ୍ଦି ଯାଇକରି ଆପଣମାନେ କଣ୍ଟାକ୍ଟ କରୁନ୍। ତ ଭିଡ଼ିଓକେ ଆଗକେ ବଢ଼ାମା। ତାପରେ ଇହାନି ଆମେ ସେଭ୍ ଆଇକନ୍ ନିକେ ଯିମା, ଆଉ ଏଟାକେ ସେଭ୍ ଇମେଜ୍ ନିକେ ଯାଇକରି ଆମେ ଏଟା କଷ୍ଟମ୍ କ୍ଲିକ୍ କର୍ମା, ଆଉ ଏଟା ଅଲ୍ଟ୍ରା ରଖିକରି ସେଭ୍ ଟୁ ଗ୍ୟାଲେରୀ କରିଦେବାର ଅଛି। ଆଉ ଆପଣମାନକେ ଯଦି ହେ କାଲିଗ୍ରାଫି ଫାଇଲ୍ଟା ଯଦି ଦରକାର ବେଲେ ଆପଣମାନେ କଣ୍ଟାକ୍ଟ କରବେ ତଲେ ଯାଇ ଦିଆଯାଇଥିବାର ତାମାନେ ନମ୍ବରକେ। ଆଉ ଇ ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ପହଲା ଆସିଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ଭିଜିଟ୍ କରୁଥିବେ। ତ ଆଜିର୍ ଲାଗି ଏତେ, ଆଉଥରେ ଭେଟ୍ ପଡ଼ମା ଆଉ ଗୋଟେ ନୂଆ ଭିଡ଼ିଓରେ। ତ ମୁଇଁ ରହିଲି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।